ଯା, ଯା। ମୋର୍ ଦଦା ବଚିଛେ କି ମରିଗଲା ବୋ? ତୋର୍ ଦଦା ଅଣ୍ଡା ଯାକ ଫାଟିଗଲା ବୋ। କେନ୍ ଅଣ୍ଡାଟା ଫାଟିଗଲା ବୋ? ତୋର୍ ଦଦା ଯେନ୍ ଅଣ୍ଡା ଯାକ କିନିଥିଲା ଦୁକାନରୁ। କେନ୍ ଅଣ୍ଡାଟା ଫାଟିଗଲା? ଉଠ, ଉଠ, ଉଠ। ହେଲା ବେ। ତୋର୍ ବୁଆର ହେଟା ହେଲା। ତୋର୍ ବୁଆର ହେଟା ହେଲା। ଯାତ୍ରା ମିଟିଂ ହେବା ଯେ। କାଇଁ ଯାତ୍ରା ବେ? ଯାତ୍ରା ମିଟିଂ ହେବା ଯେ, ଡାକିଛନ୍, ଚାଲ୍ ମିଟିଂ ହେବା। ଚଲ୍, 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 ଚଲ୍। ଯାତ୍ରାରେ ଡାକବାର ଉଦ୍ଦେଶ୍ୟ କାଣା ଜାନିଛ? ନି ଜାନି। ଆମର୍ ଗାଁର୍ ଯାତ୍ରାନେ ରାନୀ ପଣ୍ଡା ଆସୁଛେ। ରାନୀ ପଣ୍ଡା କେତେ ଟଙ୍କା ନେବ? କାଁ କରତି ତୁ? ନାଇଁ, ତାନେ ଗୁଟେ ଅଲଗା କାମ ଥିଲା। ରାନୀ ପଣ୍ଡା ଯାତ୍ରାଥି ଆଇଲେ ତୁଇ କାଁ ଦେବୁ କହ? କାଣା ଦେମି? ଚଡ଼ି ଖଣ୍ଡେ ଦେମି ଆଉ। ରାନୀ ପଣ୍ଡାକେ ଚଡ଼ିଟେ ଦେଲେ କାଁ ହବା? ଚଡ଼ି ପିନ୍ଧି ଷ୍ଟେଜରେ ନାଚବା। No, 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 no. ଆହା। ଏ ହୋ। ରାନୀ ପଣ୍ଡା ଆଇଲେ ତୁଇ କାଣା ଦେବୁ କହ ତ? ତା ସାଙ୍ଗେ ମୁଇଁ ହେବି। କାଁ ହେବୁ ବୋ? ତା ସାଙ୍ଗେ ଫଟୋ ହେବି। ଆହା। ରାନୀ ପଣ୍ଡା ଆଇଲେ ତୁଇ କାଁ କରବୁ କହ? କରବି ମୁଇଁ ତାକେ। ଇଏ ବୋ, କାଁ କରବୁ ବୋ? ଭିଡିଓ କରବି ବୋ ତାକେ। ଭିଡିଓ କରବି ବୋ। ହେଲା ପିଲାମାନେ, ମୁଇଁ ମୋର୍ ଚଡ଼ି ବିକିକିରି ଗାଁର୍ ଯାତ୍ରା କରବି, ହେଲେ ତୁମର ମତ କାଣା? ମାଡ଼ି ଚାଲ। ପିଲାମାନେ, ଟେକ ଦି ହାତ, କୁଟ ତାକେ। ଶୁନ ତ। କାଁ ହେଲା? ତୋର୍ ମାଲ କେନ୍ତା ଅଛି? ହେଟା ବସ୍ତା ଏ ବୋ। ବସ୍ତା ନିହେ, ଭାଲୁ ଏ ବୋ। ପଇସା ଥିବା ବୋ। ତୋର୍ ବୁଆର ହେଟା ଥିବା। ତୋର୍ ବୁଆର ହେଟା ଥିବା। କିରା ହେଲା ଆଧା ଆଧା କିଲୋ ଯୋ? ସିଏ ତ 6 ମାସ ହେଲାନ ମରିଗଲାନ ଯେ, ମତେ ଆଉ ଟୁକଲିଟେ ବି ମିଲବାର ନାଇଁ। କିରା ହେଲା ବୋ? ମାଝିଟା 6 ମାସ ହେଲାନ ମଲାନି, କାନ୍ଦୁଛି। ଶଳା, ବାପଟା ମଲାନା 2 ମାସ ହେଲା ଯେ କାନ୍ଦଲୁ ନାଇଁ। ମାଟା ବି 4 ମାସ ହେଲାନା ଯେ ମଲାନା ଯେ କାନ୍ଦଲୁ ନାଇଁ। ମାଝିଟା 6 ମାସ ହେଲାନା ମଲାନା ଯେ 6 ମାସ ଯାକ କାନ୍ଦୁଛି। ବୁଝଲୁ ସାଙ୍ଗ, ଯେତେବେଳେ ମୋର ବାପଟା ମଲା, ଯେତେବେଳେ ଗାଁଟା ଯାକ ବୁଢା ଆସଲେ, ସମସ୍ତେ କହିଲେ, ଆମେ ତୋର ବାପ ଭଳିଆ। ଆଉ ଯେତେବେଳେ ମାଟା ମଲେ? ସେତେବେଳେ ଗାଁଟା ଯାକ ବୁଢୀ ଆସି କହିଲେ, ଆମେ ତୋର ମା ଭଳିଆ। ଏ ସାଙ୍ଗ, ଏତେ ଦିନ ହେଲାନ ମାଝିଟା ମଲାନା ଯେ, କେହି କହୁନାହାନ୍ତି ଯେ ଆମେ ତୋ ମାଝି ଭଳିଆ। ହେଲେ ସାଙ୍ଗ, ତୁଇ କହ, ମୁଇଁ କାନ୍ଦବି କି ନାଇଁ? ରାଧା ଲୋ। ଏ, ଶୁନ, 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 ଗୁଟେ କଥାଟେ କହେମି। କହ, କହ। ତୋର୍ ଲାଗି ଗୁଟେ ପ୍ରସ୍ତାବଟେ ଆନିଛେଁ, କାଣା କହିବୁ? କହ, କହ। ତୋର୍ ଲାଗି ଗୁଟେ ଟୁକେଲଟେ ଖୁଜି ଦିଆ ହେଇଛେ। କେନ୍ତା ଟୁକେଲ ବୋ? ତୋର୍ ଲାଗି ପୁରା ମସ୍ତ ଟୁକେଲଟେ ପଟାଇଛେ, ପୁରା ମସ୍ତ। ବା, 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 ମାଇଝି ମରା ରେ କିରା, ଆଉ ଗୁଟେ ମାଇଝି ପଟେଇବି। କାଣା କାଣା କରୁଛେ ଯେ? ଦେଖ ତ, ତୋର ମୁଡ୍ ଫ୍ୟୁଜ ହେଇଯିବା। ଦେ, ଦେ। ଏଖେନ୍ ନି ବେ, ଗାଧଲା ବେଲେ ଖାଇମା। ଗାଧଲା ବେଲେ ଖାଇମା? ଚଲ୍। ଚଲ୍ ଯିମା, ମନେ ଥାଉ, ଗାଧଲା ବେଲେ ଖାଇମା ଅଧା ଅଧା। ମିଲିଗଲା ବୋଲ ତ, ପୁରା ମିଲିଗଲା, ଗାଧଲା ବେଲେ ଖାଇମା। ଏ ଶୁନ, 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 ଶୁନ। କାଁ ହେଲା ବୋ ପୁଅ? ସମୁଦ୍ର ବେ ବେଟା। ହେଟା ଡେମ୍ ବୋ ବେଟା। ଏ ବୁଆ, ଇଟା ତୁମର ଡେମ୍ କହେସନ୍ କା? ହଁ, ଇଟା ଡେମ୍ ନାଇଁ, ଇଟା ଆମର୍ ଆଡେ ତୋରମାର ଘଇତା କହେସନ୍। ଡେମ୍ କାଇଁଟା, ସମୁଦ୍ର କାଇଁଟା ଜାନି ନାଇଁ ପାରବାର୍ ବେଟା। ଚଲ୍ ଯିମା। କାଁ ହେଲା ବୋ? ଦେଖୁଛେଁ, ଖୁଲୁଛୁ ଯେ। କାଣା ଦେଖୁଛୁ? ତୁଇ ପେଣ୍ଟଟା ଖୁଲୁଛୁ ଯେ, ଦେଖୁଛେଁ।